ତ ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଆଉ ଗୋଟେ ମୋର୍ ଭ୍ଲଗ୍, ଦେଶୀ ଭ୍ଲଗ୍, ଯେନ୍ଟା କି କାଲି ତ ଦେଖଲ, କାଲି ଯାଇଥିଲି ପଲା ଦଉରେ। ତ ଆଜି ଆମର୍ ରୁପା ଚାଲିଛେ ଖେତ୍, ତ ସେନେକେ ଯିମା। ଆଉ ପୁରା ଫୁଲ୍ ଦେଖାମି କାଣା କାଣା ହେଲା, ମଜ୍ ମସ୍ତି ପୁରା ଫୁଲ୍ ଏନ୍ଜୟ କର୍ମା। ତ ରିସେଣ୍ଟଲି ଇଟା ଘରୁ ବାହାରି ସାରଲିନ, ଏବେ ଘରୁ ତ ନାଇଁ ବାହାରବା ତା, ଘର୍ ପାଖେ ଏକା ଅଛେଁ, ବାହାରୁଛେଁ। ତ ଚାଲ ଦେଖମା, ଡାଇରେକ୍ଟ ଖେତ୍ ନେ ଦେଖାମି ନେ ଆଜି। ରାସ୍ତା ଗୁଲା ଗଲେ ତ ବୋରିଂ ଲାଗ୍ସି, ଡାଇରେକ୍ଟ ଖେତ୍ ନେ ଦେଖାମି ପୁରା ମସ୍ତ କରି, ଚାଲ। ତ ହ୍ୟାଲୋ ଗାଇସ୍, ରିସେଣ୍ଟଲି ଖେତ୍ କେ ପହଞ୍ଚି ସାରଲିନ, ଆର୍ ଖୁବ୍ ବେଲ୍ ବି ହେଇଗଲାନ ପହଞ୍ଚି କରି। ତ ମୁଇଁ ଭ୍ଲଗ୍ ଭିଡ଼ିଓ ନାଇଁ ବନେଇଥି, କାଏଁ ଯେ କି କାମ୍ କୁମା ଟିକେ କରୁଥିଲି। ତ ରିସେଣ୍ଟଲି ପାଏନ୍ ପଡୁଛେ ଦେଖ। ଆକ୍ଚୁଆଲି ଟ୍ରାକ୍ଟର ବି ନାଇଁ ଆସବା ତ, ନସି ଯାଇଛେ, କାଁ ହେଲା, କାଣା ମସିନ୍ ଗୋଟେ କାଣା ଖରାପ ହେଇଛେ ଯେ ସେଟା କାଦୋ କ୍ୟାଚ୍ ବଲ୍ ନାଇଁ ଆସବା। ତ ସେ କ୍ୟାଚ୍ ବଲ୍ ଆସଲେ ଏଇଟା କାଦୋ କରି କରି ଧାନ୍ ରୁପା ଷ୍ଟାର୍ଟ ହେବା। ତ ଏବେ ରିସେଣ୍ଟଲି 10 ବାଜି ସାରଲାନ, 10, 11 ବି ବାଜସିନ। ତ ଦେଖମା କେତେ ଟାଇମ୍ ଲାଗୁଛେ ଯେ, ବର୍ଷା ହଉଛେ ଏବେକା, ହେଥିର୍ ଛତା ଉଡ଼ିଛେ। ଦେଖ ଫୁନ୍ ବର୍ଷା ହଉଛେ ଇନ। ଜାନି ନି ହଉଥିବା ଗୋ, ବାକି ଦେଖ ବୁନ୍ଦି ବୁନ୍ଦି ଏନ୍ତା ବର୍ଷା ହଉଛେ, ବେଶୀ ତ ନି ହେବା, ଛୋଟ୍ ଛୋଟ୍ ପାଏନ୍ ପଡୁଛେ। ତ ରିସେଣ୍ଟଲି ଟ୍ରାକ୍ଟର ଆସି ସାରଲାନ, ଆଉ କାଦୁ କରୁଛେ। କାଦୁ କଲା ପରେ ଦେଖାମା ଆଗକେ କାଣା ହଉଛେ ଯେ, ଚାଲ। ତ ହ୍ୟାଲୋ ଗାଇସ୍, ଟ୍ରାକ୍ଟର କାଦୁ କରି ସାରଲା ପରେ ଏବେ ମୁଇଁ ଭାତ୍ ଖାଉଛେଁ। ତ ଯେହେତୁ ଆକ୍ଚୁଆଲି ଭାତ୍ ଖାଉଛେଁ ନାଇଁ କେଁ, ବହୁତ୍ ଭଲ୍ ଲାଗୁଛେ ବୋ ଇଟା। ଆକ୍ଚୁଆଲି ଯେତେ ହେଲେ ବି ବାହାରେ ଭାତ୍ ଖାଇବାଟା କାଣା ପୁରା ମସ୍ତ ଲାଗ୍ସି ୟାର୍। ତମେ ବି କେବେ ଟ୍ରାଏ କରବ, ବାହାରେ ଭାତ୍ ଖାଇବାଟା କେନ୍ତା ଫିଲିଙ୍ଗସ୍ ଆସେ, ପୁରା ବହୁତ୍ ଭଲ୍ ଲାଗୁଛେ। ତ ସେନ୍ତା ମୁଇଁ ଇଟା ଭାତ୍ ଖାଉଛେଁ। ଭାତ୍ ଶାଗ୍ ହେଇଥିଲା, ଆମର୍ ତୁନ୍ ହେଇଥିଲା, ମାଛ୍ ତୁନ୍। ତ ମାଛ୍ରେ ଖାଉଛେଁ ଇଟା ଆଉ ଦେଖ। ତ ହ୍ୟାଲୋ ଗାଇସ୍, ରିସେଣ୍ଟଲି ଖାନା ପିନା ଖାଇଲି ଆରୁ ବନ୍ଧ ଆଡ଼େ ବୁଲି ଆସିଛେଁ। ଦେଖି ପାରୁଥିବେ, ଇଟା ପାଏନ୍ ନି ହେବା ତ, ପାଏନ୍ ହେଲେ ପୁରା ଏତେ ଦୂର୍ ପାଏନ୍ ହେସି, ମସ୍ତ ଲାଗ୍ସି ଗାଧେଇ ଲାଗି। ପାଏନ୍ ନି ହେବା ତ ବହୁତ୍ ଭଲ୍ ଲାଗ୍ସି ପାଏନ୍ ହେଲେ ଏନ। ତ ବାହାରେ ଗୋଟେ ଖାନା ଖାଇବାଟା କାଣା ମଜା ଲାଗ୍ସି କେଁ, ବହୁତ୍ ଭଲ୍ ଲାଗଲା ବୋ। ବହୁତ୍ ଦିନ୍ ପରେ ବାହାରେ ଖାନା ଖାଇଲି ଖେତ୍ ନେ। ଫିଲିଙ୍ଗସ୍ ଗୋଟେ ଅଲଗା ଆଇସି ଭାଇ, ଯାଣା କହିଲେ ବି ଭାଇ। ତମେ କେବେ ଖାଇ କରି ବି ଦେଖବ। ଫିଲିଙ୍ଗସ୍ ପୁରା ଏକ ନମ୍ବର ଆଇସି ଯଦି ବାହାରେ ଖାନା ଖାଇଛ ଖେତ୍ରେ, ପୁରା ମସ୍ତ କରି କିଛି ଧାନ୍ ରୁପା କି ଯାଣା ହଉଛେ ବୋଲି ଖାନା ଫିନ୍ ଯଦି ଖେତ୍ ନେ ଖାଇଲ ବୋଲେ ବହୁତ୍ ଭଲ୍ ଲାଗ୍ସି ଭାଇ। କେବେ ଟ୍ରାଏ କରବ ଆକ୍ଚୁଆଲି କେନ୍ତା ଲାଗ୍ସି ଯେ, ପୁରା ମସ୍ତ ଲାଗ୍ସି ହେଲା ଖେତ୍ ନେ ଖାଇଲେ ଖାନା। ତ ରିସେଣ୍ଟଲି ଦେଖ ବନ୍ଧ ଆଡ଼େ ଅଛେ, ମାନେ ବନ୍ଧ ବୋଲେ ଏଇଟା ଆମର୍ ନାଁ ଅଛି ହୋ, ମୁଡ଼ା ବୋଲସନ୍, ମୁଡ଼ା ଆଡ଼େ ଅଛେ। ପୁରା ଫୁଲ୍ ମଜା ଲାଗ୍ସି ୟାର୍ ବାହାରେ ଖାନା ଖାଇଲେ। ତ ରିସେଣ୍ଟଲି ବନ୍ଧ ଇଟା ସାନ୍ ବନ୍ଧ ଏଇଟା, ତାର୍ ବଡ଼ ବନ୍ଧ ହେନ ଅଛେ ଦେଖ। ପୁରା ସିନ୍ ବି ଖତରନାକ ଦିଶୁଛେ ବାକି ହେଲା। ବହୁତ୍ ଭଲ୍ ଲାଗ୍ସି ୟାର୍, ମାଟ୍ ବୁଆ ଚାଲୁଥିଲା ଏନ। ତ ଖାନା ଖୁନି ସବୁ ଖାଇଲି। ଆରୁ ଇଟା ବୁଲି ଆସିଛେଁ। ତ ଦେଖ, ଇ ଡିଗରାକେ ଚଗୁଛେଁ, କେନ୍ତା ଦିଶବା ଯେ ମୁଇଁ ତମକୁ ଦେଖେଛେଁ। ଦେଖ, ମାଟ୍ ବୁଇଥିଲେ ବୋ। ଦେଖ, ସିନ୍ଟା ବହୁତ୍ ଭଲ୍ ଲାଗୁଛେ। ଆଉ ଆକ୍ଚୁଆଲି ସତ କଥା କହିଦଉଛେଁ, ଆଜି ତ ଧାନ୍ ରୁପା ତମକୁ ନାଇଁ ଦେଖେଇ ପାରେଁ, ଏବେ ତ ଖାଇ ଯାଇଛନ୍। ଆଉ ଆକ୍ଚୁଆଲି ମୋର୍ ମୋବାଇଲ୍ ବି ଚାର୍ଜ ନାଇଁ ନା, ସୁଇଚ୍ ଅଫ୍ ହେଇଯିବା ନା, 10% ଚାର୍ଜ ଅଛେ। ତ ଏ ଭିଡ଼ିଓ ଆଜି ଏକା ଏଇ ପାଖେ ଏକା ଶେଷ କରୁଛେଁ। ତ ବାଏ, କାଲକେ ମୁଇଁ ଦେଖାମି ଧାନ୍ ରୁପାଟା। ଆଜି ତ ନାଇଁ ଦେଖେଇ ପାରେଁ, ସରି। କାଁ କରବ, ମୋବାଇଲ୍ ଚାର୍ଜ ନାଇଁ ନ ୟାର୍, ସରି। ତ ଚ୍ୟାନେଲ୍ କେ ଲାଇକ୍